ଆଜି ମୋର୍ ବିଲେଇ ବୁନି ଆଜି ଗୁଟେ କରତବ ଦେଖାବା, ଦେଖ। ନା ସୁନ୍ଦର ଭାବରେ ଗୁଟେ କରତବ ସର୍କସ ଦେଖାବା। चल दिखा दे। दिखा चुड़ैल, या देखो। କିଏ କିଏ କରି ଜାନବାନ୍ ଚୁଡ଼େଲ ପନ୍ତି ଯେ ବତାଓ। ଆର୍ କର, ଆର୍ କର, ଟିକେ ଦେଖେଇ ଦେ ଭଲ୍ କରି। ଆଟ୍ ତରକା। କିଏ କିଏ କରି ଜାନଛ? हाँ, दिखा, दिखा। क्या है वो? हाँ? नहीं है बे तेरी। ଜଲା ବୋଇଲେ କାଣା ସେଟା? नहीं है, तेरे से ज्यादा ये तेरे तो है भी नहीं। ଜଲା मतलब क्या है वो? Jaw line. Jaw line. କାଁ ଏଟା ଯେ ବୁଆ? जॉ, इसे जॉ कहते हैं। ओ, इसको, इसको? हाँ, ये पूरा जो होता है ना, ये वाला, ये पूरा। हाँ। इसे जॉ कहते हैं। अच्छा, इसको ये जो इसको हड्डी दिख रही है, ये, इसे जॉ लाइन। इसका एक्सरसाइज पता है क्या? हाँ। मैं तो च्युइंगम खाती हूँ। क्या करती है? च्युइंगम। ତ କିଏ କେନ୍ତା କରତବ କରି ଜାନଛ ଯେ କମେଣ୍ଟ କର ଆର୍ କରିକି ଦେଖ। ଅମେଜିଂ। ୟେ। ଆର୍ ତ ଆମର ଗୋଟେ କ୍ୟୁଟ୍ ଛୁଆ ଆନିଛେ ଆମେ, ତାକେ ଆମେ ଦର୍ଶକ ମାନେ, ଆଜି ଯାଉଛନ୍ ମାଇଁ ତାଙ୍କର ଘରକେ ଆର୍ ସମସ୍ତେ ରେଡି ସାରିଛନ୍ ଦେଖ। ହରମୁନ ରେଡି। ଆଉ ଏମାନେ ବି ସବୁ ରେଡି। ହାଁ? କାହିଁ ଯାଉଛ? ବୋଇଲେ ମାଇଁ, କେତେ ଦିନ ଟ୍ରିପ୍? 4 ଘଣ୍ଟା। ହଉ, ଚାଲ, ଗାଡ଼ି ଆଉଛେ। ତ ଗାଡ଼ି ଆସିଗଲା। ତ ସାମାନ ସୁମିନ ସବୁ ଭରାଭରି ହେଇଗଲା। ବୋଇଲେ ମାଇଁ, କାନ୍ଦଲେ ନ। ଚାଲ, ଚାଲ, ଆମେ ଯାଉଛୁ। ଆମେ ତୁମ ପଛେ, ଆମେ ନେଇଯିବୁ, ତୁମେ ଚାଲ। ଆମେ ନେଇଯିବୁ ତୁମକୁ। ଓକେ, ହଁ। दूल्हा राजा, जल्दी बैठ जाओ। ଦୁଲା ଚୁଡ଼ିଦାର ପିନ୍ଧିନି ଆଜି। ଆଉ ହେଟା ତ କହୁଛେ। ହେ, ହ୍ୱାଇଟ୍ ଚୁଡ଼ିଦାର ପିନ୍ଧିଥାନ୍ତା ଗୋଟେ। ପିନ୍ଧବାର କଥା ନା? ମାମୁଁ ତାର ପହିଲା ଦିନ ଶାଶୁ ଘର ଯାଉଛନ୍। ସଡୁ ଘର, ସଡୁ ଘର। ଚାଲ, ବସ, ବସ, ବସିଗଲେ। ବନ୍ଧୁ ମିଲନ ହଉଛେ ବଲ। ବନ୍ଧୁ ମିଲନ। କାଁ ବୋଲସୁ ନା ଦାଦା, ନାଟକ କରିଦେବୁ ତାର। ବାଏ ବାଏ। ବାଏ। ତ ସାଙ୍ଗମାନେ, ମାଇଁ ଯାଇଛନ୍ ତାକର ଘରକେ, ଆର୍ ଆମର ଇନେ ସବୁ, ये क्या है भाई? हैं? गाइस, मैं शादी करने वाला हूँ गाइस। मेहंदी लग चुकी है, बस हल्दी बच रही है। ବିହାଘର ଘୁରି ସବୁ ସଇଲା, ଲେକିନ୍ ଇଟା ଇଏ ପିନ୍ଧିଛେ ଆର୍ ତଲେ କାଣା ପିନ୍ଧିଛେ ଦେଖ। ପାଞ୍ଚି। କାଁ ଏଟା, କାଇଁ ନାଟକ କରୁଛୁ ଏଟା ତୁଇ? ହାଁ? ମାଇଁକେ ତ ଛାଡ଼ି ଛୁଡ଼ା କିରି ଆଇଲୁ ତ ତୁଇ କାଁ କରୁଛୁ ଏଟା ସବୁ ଏଇନା? ଇ ଗୁଟେ ଚଷମା ଖାଉଛେ ଏଇନା। कर क्या रहा था तू बता भाई? ट्राई कर रहा था। किस लिए? कैसे लगेगा मेरे ऊपर ये वाला? तूने, अच्छा, मामू का है क्या? हाँ, मामू का है ये। ओ भाई, ये क्या चल रहा? हाँ? मतलब दूल्हे का वो ମାମୁଁ ଇଟା ପିନ୍ଧେ ତାକର ବିହାଘରରେ। ଆର୍ ଇ ଗଧ ପିନ୍ଧିଛେ ଇଟା, है ना? କାଁ ରେ ପିନ୍ଧିଛେ ଭାଇ? मन कर रहा था। बड़े सब आ रहे हैं। ମେନ୍ କଥା ହଉଛେ, ଏଛେନ୍ ମାମୁଁ ନାଇଁ ନ। ମାମୁଁ ଆର୍ ମାଇଁ ମିଶିକି ତାକର ଘରକେ ଯାଇଛନ୍। କାର ଘରକେ? ମାମୁଁର ଶାଶୁ ଘରକେ ଇଟା। ହଁ, ଶାଶୁ ଘର ତ ନାଇଁ, ସଡୁ ଘର। ଶାଶୁ ଘର ହଉଛେ ନୟାଗଡ଼। ତାକର ଶାଶୁ ଘରକେ ଯାଇଛନ୍ ବୋଇଲେ ବାଘ ନାଇଁ ଥିଲେ ମିର୍ଘ ନାଟ ଲେଖେନ୍ କରୁଛେ। ତାକର ସେ ସବୁ ପିନ୍ଧି ପୁନ୍ଧା ଦଉଛେ। ତ ସାଙ୍ଗମାନେ, ଆମେ ଯାଉଛୁ ଏଛେନ୍ ପାର୍କ। ସବୁ ଜାଗା ଆଗରେ ଯାଉଛନ୍ ଚିରକୁଟ ମାନେ। ଏଇ ଯେନ୍ ଗାଈ ଗୁଡ଼ା ଯାଉଛନ୍, ଗାଈ ଗୁଡ଼ାର ମୁଁ ଚରିଆ ହେଇଯାଏ। ଏଇଟା ସବୁ ଗାଈ ଗୁଡ଼ା ଆଗରେ ଯାଉଛନ୍ ଚରବାର୍ ଲାଗି। चल, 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 चल। हम दोनों एक हैं भाई। अच्छा, ऐसे। हम दोनों एक हैं और वो सारे गाय वाय हैं। ଓ, ଆମେ ଚରେଇ ଯାଉଛୁ ଏଇଟା ସବୁ ଗାଈ। गाय भी नहीं है, बकरी है, बस एक गाय वो रही। ହଁ, ପାର୍କ ଏଇଟା ଗାଈ ଚରେଇ ଯାଉଛୁ ଆମେ ସବୁ। ଚଲ୍, ଚଲ୍, ତୁଇ ଫିର୍ କାଇଁ ରହିଲୁ? କି ଭେଁସ। ଆର୍ ତୁଇ ଅଲଗା କାଣା ହବୁ କାଁ? ବୋଇଲେ ଆଗରେ ଯାଉଛନ୍ ଏଇଟା ସବୁ ଗାଈ ବଲଦ ଯାକ, ଆରାମ ହେଇଯାଉଛନ୍ତି ଚରେଇ। ହଁ, ଚଲୋ, ଚଲୋ। ଗୁଟେ ୟେଲୋ ବଲଦଟେ ବି ଯାଉଛି। ହଁ, ହଁ, ଚଲୋ। ତ ମାଇଁ ମାମୁଁ ଯାଇଛନ୍ ଆଜି ତାକର ଘରକେ। ମାଇଁର ଘରକେ ଯାଇଛନ୍ ମାମୁଁ। ଏବେ ତକ୍ ତ ଆମର ଘରେ ସବୁ ଥିଲେ, ବିହା ସଇଲା ପରେ। ସେଟା ଫେର୍ ମୋର୍ ଚପଲ ଚୁରେଇ କରି ନେଇଯାଇଛନ୍। ଗୋଟେ ଫଟା ଫଟା ଚପଲଟେ ମୁଇଁ ଇଟା ପିନ୍ଧି କରି। କିଏ ଚପଲ ଚୁରେଇ ନେଲା? ମାମୁଁ। ମାମୁଁ ଉଡ଼େଇ ନେଇଛନ୍। ହଁ, ଇଟା ପରେ ସୃଷ୍ଟିର ଆମର ବିଲେଇ ଘଟିର ସ୍କୁଲ ଦେଖ। ବିଲେଇ ଘଟି ଲେଖେନ୍ ଦିଶୁଛି। କେନ୍ତା ଦିଶୁଛି ସ୍କୁଲଟା ବା? ବିଲେଇ ଘଟିର ସ୍କୁଲ ଲେଖେନ୍ ଦିଶୁଛି। ବିଲେଇ ଘଟି ସ୍କୁଲ ଲେଖେନ୍ ଦିଶୁଛି ପରେ। JSS ବାଲେ, ତମେ ଖାଲି ବିଲେଇ ଘଟି ଷ୍ଟୁଡେଣ୍ଟ ଲାଗି, ମୁଇଁ ଖାଲି ଏନ୍ତା ଖାଲି କହିଲେ ମତେ କିଛି ତମେ କେସ୍ ତମେ ନା କରିଦେବ, ଖାଲି ବିଲେଇ ଘଟି। ମତେ ମାଫ କର ଗୋ ବଲ। ହଁ, ଖାଲି ସସ୍ପେଣ୍ଡ ଖାଲି କରିଦେବ ଏଇ ବିଲେଇ ଘଟିକେ। ହଁ। ମୁଇଁ ନା କହେ ଆର୍ ବିଲେଇ ଘଟି। ବୋଇଲେ ଏଇଟା ବି ଗୋଟେ ଅମନିଆ ହେଇତାର ନା? ଅମନିଆ ନୁହେଁ, ଅମନ। ହଁ, ଅମନ ଯେ, ତୁଇ କଥା କାହାର ନାଇଁ ମାନଲେ ତୋର ନା ଅମନିଆ ହେଇଗଲା, ବୁଝିଲୁ? ଯଦି ମୁଇଁ କଥା ମାନସି ଏକା, ବୋଇଲେ ମତେ ଟିକେ ହେନ୍ତାଟା। ମତେ ଛାଡ଼ିକିରି ପଲେଇଲେ। ହେ ପରେ ହେନ୍ତାଟା। ବୋଇଲେ ମାମୁଁ ମାଇଁ ଆଜି ଯାଇଛନ୍ ଘରକେ ପହିଲା ଦିନ ବିହା ପରେ, ଏଇଟା ପହିଲା ଥର ଯାଇଛନ୍। ହେ ରୁକ ଯା ୟାର। ଘରେ କେହି ନାଇନ, ଖାଲି ଖାଲି ପଡ଼ିଛେ। ଆମେ ବି ଖାଲି କରିଦେଲୁ, ଆମେ ବ୍ୟାଡମିଣ୍ଟନ ଖେଲବା ଟିକେ, ହେ ନା ଭାଇ? ଏ ହେ, ଦେଖ, ଦେଖ, ତୁଇ କାହିଁ ଯାଉଛୁ ହାଡ଼କେ ହେଟା? ହେଥିର୍ ଲାଗି ରାଗସନ୍ ତାକେ। କାହିଁ ଯାଉଛୁ ହାଡ଼େ କହ ତ? ଅମନିଆ ହେନ୍ତି କି ବୋଲଲି ତୋର ନା? ଅମୋନିଆ। ହଁ, ଅମନିଆ। ଏଇଟା ହଉଛି ଆମର ଗଧେର ସ୍କୁଲ ପରେ। JSS public school, Noida. ନଡ଼ିଆ। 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 ଚଲୋ ଭାଇ, ଯିମା ପାର୍କ ଆର୍ ଖେଲମା ବ୍ୟାଡମିଣ୍ଟନ। तीन फलों का पार्क ବୋଲେ। ଏଇଟା ପରେ ଆମେ ପୁରା ଏଣ୍ଟ୍ରି କଲୁ ଏଇଟା ପାର୍କ ଭିତରକେ। आराम से जा। ए, आराम से भाई, आराम से, ଦୌଡ଼ି ଦୌଡ଼ି ନାଇଁ ଯା। କେନ୍ତା ଔଷଧ ହଉଛନ୍ ଦେଖ ତ ଭଗବାନ ରେ। ତ ସାଙ୍ଗମାନେ, ଆମେ ଏଛେନ୍ ଆମର ପାର୍କକେ ପହଞ୍ଚି ସାରିଛୁ। Hello guys. Hello guys, welcome back to my new vlog. दीदी, दीदी, क्या था? Hello guys, welcome to my new vlog. और आज के इस व्लॉग में हम लोग इधर आए हैं। लड़ाई कर रहे हैं वहाँ। कहाँ गए लड़ाई वाले? वो रहे, वो देखो, उधर देखो, वहाँ अलग ही। ଭାଇ, ଦେଖ ଦେଖ ବୋଇଲା ବେଲେ ହେନେ ଯାଇକରି ପହଞ୍ଚି ସାରିଲେନ ଦୁଇ ହଜାର। ଭଗବାନ ଗୋ, ବୁଝୁ ଥ ବୋ। ଓଏ, ରैकेट बैडमिंटन का है। ଇଟା ହଉଛନ୍ ଆମର ସୋନପୁରୀ ସବୁ। କଞ୍ଚା ସୋନପୁରୀ। କାଦ କୁଦା ହେଇ ଆସି ଆସି କରୁଛନ୍ ଭଗବାନ, ଦେଖ ତ ମାନବାର ନାଇଁ ବିଲକୁଲ ବୋ। हेलो गाइस, तो अभी हम त्रिफला पार्क पहुंच चुके हैं। ତ ଆମେ, ଆରେ ରୁକ୍ ଯା, ରୁକ୍ ଯା। ତ ସାଙ୍ଗମାନେ, ଆମେ ତ୍ରିଫଲା ପାର୍କ ପହଞ୍ଚି ଗଲୁନ। ତ ଏଭେ ଆମେ ସବୁ ବ୍ୟାଡମିଣ୍ଟନ ଖେଲମା, ମୁଇଁ ନାଇଁ ଖେଲେ। First time saying Odia. ଆମେ ସିର୍ଫ ଚାର୍ ବ୍ୟାଡମିଣ୍ଟନ ଆନିଛୁ। ଆର୍ ଆମେ ଛେ। ସାତ, ସାତ ମାନେ ଅଛୁ। ସାତ ଲୋକ ଅଛୁ। ଏ ବୁଆ ଗୋ। ଦେଖୁ, କାର୍ ଟର୍ନ କେତେବେଲେ ଆଉଛେ? ମୋର୍ ଟର୍ନ କେବେ ନାଇଁ। ଇ ମୋର୍ ଦାଦା, ଇ ମୋର୍ ଭାଇ, ଇ ଆର୍ ଗୁଟେ ଭାଇ, ଆର୍ ଗୁଟେ ଭାଇ, ଆର୍ ଗୁଟେ ଭାଇ, ଗୁଟେ ବହିନ। क्या क्या बोलता है? दादा है। दादा बोलता है दीदी को। दीदी, नानी। ଆର୍ ଗୁଟେ ନାନୀ। डिस्कवरी, हॉर्लिक्स का बैडमिंटन। नो, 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 हमें वो नहीं करना है, प्रमोशन नहीं करना है। ତ ମୁଇଁ ଗୁଟେ ଥର କଲ୍ କରିଥିଲି, ଗୁଟେ ପ୍ରାଙ୍କ କରିଥିଲା ଇଏ। ଗୁଟେ ପ୍ରାଙ୍କ କଲ୍ କରିଥିଲି ରାଣ୍ଡମ ନମ୍ବରରେ, ଆର୍ ମତେ ମୁଇଁ ତାକେ ଚିହ୍ନି ନାଇଁ ପାରିଲି। ମୁଇଁ ଭାବଲି ଯେ ଇଏ କିଏ ଗୁଟେ ମତେ ହେନ୍ତି କରି କଲ୍ କରୁଛେ, ଯେନ୍ଟା ମୋର ୟୁଟ୍ୟୁବ ଚ୍ୟାନେଲ ଅଛି, ସେଥିରେ କଲ୍ ଆଇଛେ। ଆର୍ ମତେ କୌଣସି ଗୁଟେ କମ୍ପାନୀ ଇଏ କରୁଛେ, ୟା ତ ମତେ କିଏ ଗୁଟେ ଫ୍ରଡ କରୁଛେ, ମୁଇଁ ସବୁ ଭାବୁଥିଲି। वो शॉप का नाम वो था बेबी, क्या था बेबी? ତ ସାଙ୍ଗମାନେ, ଆମେ ଏଛେନ୍ ତ୍ରିଫଲା ପାର୍କରେ ପହଞ୍ଚିକିରି ଖେଲା ଖୁଲି ସବୁର ଆରମ୍ଭ ହଉଛେ। ଦେଖ, ଯେତ୍କି ଗାଈ ଗୁଡ଼ା ଅଛନ୍, ସବୁ ଚରବାରେ ବ୍ୟସ୍ତ ଅଛନ୍। ଆର୍ ଇନେ ଗୁଟେ ଅଛେ ଆମର ବିଲେଇ ଘଣ୍ଟି। ଆର୍ ଇଏ ଦେଖାବା ଏଛେନ୍ ଇ ତ୍ରିଫଲା ପାର୍କରେ କାଣା କାଣା ଅଛେ, ଆର୍ ଇତାର ନାଁ ତ୍ରିଫଲା କାଁରି ହେଲା। अगर आपको मेरा ଓଡ଼ିଆରେ। अगर आपको मेरा ଓଡ଼ିଆ, ଓଡ଼ିଆ, ଓଡ଼ିଆ। ଓଡ଼ିଆରେ କହ। अगर ନାଇଁ। ଯଦି। ଯଦି ମୋର୍ ଓଡ଼ିଆ ତମେ ମାନକୁ, ଆପଣଙ୍କୁ ବୁଝି ଭଲ୍ ଲାଗଲା। ଓଡ଼ିଆ ଭଲ୍ ନାଇଁ ଲାଗଲା ତ ସରି। ଭଲ୍ ଯଦି ଲାଗଲା ବୋଇଲେ। ଭଲ୍ ଯଦି ଲାଗଲା ତ ସରି। Thank you. ଆରେ, ଆରେ। ନାଇଁ, କମେଣ୍ଟରେ ଜଣ। ଯଦି ମୋର୍ ଓଡ଼ିଆ କହିବାରଟା ତୁମକୁ ଭଲ୍ ଲାଗଲା ବୋଇଲେ କମେଣ୍ଟରେ ଜଣ। କହ। ଯଦି ମୋର୍ ଓଡ଼ିଆ ତମ ମାନକୁ ଭଲ୍ ଲାଗଲା ତ କମେଣ୍ଟରେ ଜଣ। ହଁ। Thank you. ବିଲେଇ ଏଛେନ୍ ଯାଇକରି ଦେଖାବା କାଣା କାଣା ଅଛେ ଆକ୍ଚୁଆଲି ପାର୍କରେ। Because ଓଡ଼ିଆରେ, हिंदी में नहीं, बोल। क्योंकि क्योंकि ନାଇଁ। କାଁରି ପାର୍କ ରହେଲା? ପାର୍କର ନାଁ ତ୍ରିଫଲା ରହେଲା। बोल, बोल, बोल। क्योंकि को क्या बोलता है? क्योंकि को क्या बोलता है? କାଁ ହେଲା ଯେ? କାଁ ହେଲା ଯେ, ତ୍ରିଫଲା ନାମ ଏଥି ଲାଗି ଲାଗଲା। ଏଥି ଲାଗି ରଖାଗଲା। ହେଥି ଲାଗି ରଖାଗଲା, क्योंकि ନା, ହିନ୍ଦୀ ରେ ନାଇଁ। ହେଥି ଲାଗି, ହଁ। କହିବୁ ବୋଲେ ସିନା। ତ୍ରିଫଲା। ହଁ, କେନ୍ଥି ଲାଗି ତ୍ରିଫଲା ରଖାଗଲା? ତିନ୍ ଫଲ୍। ହଁ, ତିନ୍ ଫଲ ଅଛେ। ବାହାଡ଼ା, ଅଇଁଲା। ଅଇଁଲା, ଏଥିର୍ ଲାଗି। ଆକ୍ଚୁଆଲି ଇ ପାର୍କରେ ହଡା, ବାହାଡ଼ା ଆର୍ ଅଇଁଲା ତିନି ଗଛ ଅଛେ, ସେଥିର୍ ଲାଗି ପାର୍କକେ ଆମେ ତ୍ରିଫଲା ପାର୍କ ବୋଲି କହୁଛୁ। ହଁ। ତିନିଟା ଫଲ୍ ରହେବାର୍ ଲାଗି ତ୍ରିଫଲା ପାର୍କ ବୋଲି କୁହାଯାଏସି। ତ ସାଙ୍ଗମାନେ, ଇନର୍ ପାଖ ଆଖ ଯେତ୍କି ଲୋକ୍ ଅଛନ୍, ଇନେ ସବୁ ରନିଂ ଫନିଂ କରସନ୍, ଯିଏ ଯାହା ପାରୁ। ଇଏ ଦେଖୁଛ କିନି, ଚାଲୁଛନ୍ କି ଦୌଡ଼ୁଛେ, ଚାଲୁଛନ୍ ଇନେ। ବୁଝିଲ? ଚଲା ବୁଲା କରୁଛନ୍, ରନିଂ କରୁଛନ୍, ୱାକିଂ କରୁଛନ୍, ମାନେ ମର୍ଣ୍ଣିଂ ୱାକ୍, ଇଭିନିଂ ୱାକ୍, ଯେନ୍ଟା ବୋଲି ପାର, ସବୁ ଚାଲିଛେ। ବହୁତ ପିଲାମାନେ ଖେଲବାର୍ ଲାଗି ଆସିଛନ୍। ଆର୍ ଇନେ ଗୁଟେ ଛୋଟ ଜିମ୍ ଟେ ବି ଅଛେ ନା? ଭେରି ଗୁଡ୍ ଦାଦା, big fan. Very good, good. ଏଭେ ହେତାକେ ରିପ୍ଲେସ୍ କରି କରି ଦାଦା ଆଇଗଲେନ, ଆସିଗଲେନ। ଆର୍ ଗୁଟେ ଥର ଆଉଟ୍ ହେଇଗଲେନ। ୱାଓ! ଆଉଟ୍। ତ यहाँ पे ଇନେ ଆଉଟ୍ ହେଇଗଲାନ। ଇଟା ଗୁଟେ ଚିର, ଚିର ନା? क्या बोलते हैं? ଗାର, ଗାର। ଆର୍ ଗୁଟେ ଥର ଆଉଟ୍ ହେଇଗଲେ ନା। ଓ! One point. Finally a point. ଦିଦି, ଓଭର ଆକ୍ଟିଂ। ମୁଇଁ ଚଷମା ପହେନ। 5-2, 5-2। ନାଇଁ କହିପାରାର ମୁଇଁ ଓଡ଼ିଆ। ଓଡ଼ିଆ नहीं बोल पा रही हूँ मैं। 6-2, 6, अबे। 6-2, 6-2, 6-2। क्या? 6-2। ତୁ ହାତ ଟେକିଲୁ ମାନେ ତ ପିଟବୁ। ନା, ନା। ବେ। 7-2। ए, रुक जाओ, रुक जाओ, रुक जाओ, रुक जाओ। भैया, सारा गया। सारा रैकेट चला गया। गाइस। सारा टूट गया। फट गया, चल। ये भी फटे हुए हैं। चलो, वो अब वो खोलो, खेलेंगे।